ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। ପହେଲା ପଚରାମି, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ କୃପାରୁ ବହୁତ ସେ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆଉ ଫେର୍ ଗୁଟେ ନୂଆ ଭିଡ଼ିଓକେ। ଆଉ ଇ ଭିଡ଼ିଓଟା ମୋର୍ କାଲି ଯିବାର ଥିଲା, ଲେଟ୍ ହେଇଗଲା ଟିକେ, ଦିନେକ ଲେଟ୍ ହେଇଗଲା, ଆଜି ଯାଉଛେ। ତ ଇହାଦେ ହେଇଗଲାନ ପୁରା 7:30। ଆଉ ସଖାଲୁ ସଖାଲୁ ଆମେ ଦୁହି ଜଣ ଛୁଆକୁ ଛାଡ଼ିକିରି କାହିଁ ଯାଉଛୁଁ ଏକଲା, ମୁଇଁ କହୁଛେଁ। ତ ଆମର୍ ସକାଲର୍ ସବୁ କାମ୍, ସବୁ କାମ୍ ବେଲେ ଗଧା ବୁଢ଼ା କରିକରି, ଆଜି ଇଟା ମକର ସଂକ୍ରାନ୍ତି ଦିନର୍ ଭିଡ଼ିଓ ଏ। ତ ଆମେ ଯାଉଛୁଁ ଇଟା ବୈଦ୍ୟନାଥ ମନ୍ଦିର୍, ବୈଦ୍ୟନାଥରେ ଯେନ୍ ଅଛେ, ତେଲ୍ ନଦୀ ଖଣିରେ ଯେନ୍ ଅଛେ, ସେ ମନ୍ଦିର୍କେ ଇଟା ଆମେ ଯାଉଛୁଁ। କେଭ୍ରୁ ଭାବିଥିନୁ ଯିମୁ ଯିମୁ ବୋଲିକିରି ଯାଇ ନାଇଁ ହଉଥାଇ। ତ ପହଞ୍ଚି ପଡ଼ିଛୁଁ। ଦେଖୁନ୍ କେତେଟେ ଭିଡ଼୍ ଆଜି, ସବୁ ମନ୍ଦିର୍ରେ ଭିଡ଼୍ ମକର ସଂକ୍ରାନ୍ତି ଲାଗି। ତ କେତେ ଭିଡ଼୍ ହେଇଛନ୍, ପୁରା ବିଲକୁଲ୍ ବି ଛିଙ୍ଗଲି ଯାଇ ନାଇଁ ହେବାର୍ କି, ଏତେ ଭିଡ଼, ଏତେ ଭିଡ଼ ଯେ ନାଇଁ କହ, ନିଶ୍ୱାସ ବି ପକେଇ ହେବାର୍ ନାଇଁ। ତ ସବୁଆଡ଼େ ଟିକେ ବୁଲାବୁଲି ଇଟା କଲୁ। ଆଉ ଇ ଜାଗାରେ ଦେଖୁନ୍, ଇଟା ଭିତରକେ ତ ଯାଇ ନାଇଁ ହୁଏ, ଗାର୍ଡ଼ ଲାଗିଛେ। ସମସ୍ତେ ଇନ ହିଁ ବତି ଜାଲୁଛନ୍ ଆଉ ଦର୍ଶନ କରବାର୍ ଲାଗି ଭିତରକେ ଯାଉଛନ୍। ଯେତେ କଷ୍ଟେ ଯାଉଛନ୍ ଯେ ନାଇଁ କହନ୍ ତ। ତ ଆମେ ବି ଇନ ବତି ବୁତା ଜାଲୁଁ, ଧୂପ ଧୂପା ଜାଲି ଜୁଲା ଦେଲୁ ଆଉ ବୁଲାବୁଲି କଲୁ। ଇଟା ଲାଗିଛନ୍ ଧାଡ଼ି, ପୁରା ସେ ମୁଡ଼ରୁ ଧାଡ଼ି ଲାଗିଛନ୍ ଯେ କିନି, ହେନ୍ତି କିନି। ଇଟା ହଉଛେ ଧଲା ଦିଶୁଛେ, ଇଟା ହଉଛେ ମେନ୍ ମନ୍ଦିରଟା। ଇନ ଅଛନ୍ ମହାଦେବ, ଇନ ଅଛନ୍। ଆଉ ସେନ୍ତି ଏଟା କିନ୍ଦିରିକିରି ଯିବ, ଧାଡ଼ି ବାନ୍ଧଛନ୍, ଜୁହାର ରେ ବୁଆ ବୋଇଲି ମୁଇଁ ଧାଡ଼ି, ଟିକେ ଭିଡ଼୍ ଭାଙ୍ଗଲେ। ଇଟା ଯେନ୍ କଥା ଲାଗୁଛନ୍, ଇଟା ସେ ଥନାପତି ଘରର୍। ତ ଚିହ୍ନିଛନ୍ ବଏଲେ ଭିଡ଼୍ ଟିକେ ଭାଙ୍ଗଲେ ଦର୍ଶନ କର୍ମା ବୋଲିକିରି ଭାବଲୁ ଆଉ ବୁଲାବୁଲି ଟିକେ କଲୁ। ଇ ଜାଗାରେ ଏଇଟା କୀର୍ତ୍ତନ ହଉଛେ, ଭିତରେ ମଣ୍ଡପ ଅଛେ, କୀର୍ତ୍ତନ ହଉଛେ। ତ ଇନ ଟିକେ ଆମେ ରହେଲୁ। ପହେଲା ଧୂପ ଧୂପା, ଦୀପ ଧୂପା ଜାଲି ଦେଲୁ, ତାପରେ ବୁଲାବୁଲି କରୁଛୁଁ। ତାପରେ 12 ବଜେ ଆଡ଼େ ଭିଡ଼୍ କମବେ ବୋଲିକିରି ସେ ବନି କହିଲେ। ତ ହେଥିର୍ଲାଗି ଇଆଡ଼ୁ ସିଆଡ଼ୁ ବୁଲୁନ୍ ବୁଲୁନ୍ ଭିତରକେ ଯାଇ ହେବା ବଏଲୁ। ଇନ ଆମେ ଦେଖୁଛୁଁ ଟିକେ, କୀର୍ତ୍ତନ ଦେଖୁଛନ୍। ଆରୁ ଇଥିର୍ ଦେଇଦେଲେ କିନି ମ୍ୟୁଜିକ୍ କପିରାଇଟ୍ ପଡ଼ିଯିବା, ହେଥିର୍ଲାଗି ମୁଇଁ ନାଇଁ ଦେଇନ, ସାଉଣ୍ଡ କମ୍ କରିଦେଇଛେଁ। ଟିକେ ଟିକେରେ ବି କପିରାଇଟ୍ ପଡ଼ିଯାଏସି କିନି ବଏଲେ ହେଥିର୍ଲାଗି ସବୁ ସାଉଣ୍ଡକେ ମୁଇଁ କମ୍ କରିଦେସି। ବଢ଼ିଆଁ ଲାଗୁଥିଲା କୀର୍ତ୍ତନ। କୀର୍ତ୍ତନ ବଏଲେ ତ ମୁଇଁ ପୁରା ରଚି ଯାଏସିଁ ସେଥିରେ। ଯେନ ବି କୀର୍ତ୍ତନ ହଉଥିବା କିନି ପୁରା ମୁଇଁ ସେନ ପୁରା କୃଷ୍ଣ ମହାପ୍ରଭୁଙ୍କର୍ ନାଁରେ ରଚି ଯାଏସିଁ ମୁଇଁ, ବିଲକୁଲ୍ ବି ଟିକେ ଖସରେ ନାଇଁ। ଏତେ ମତେ ଭଲ୍ ଲାଗ୍ସି ଯେ ନାଇଁ କହନ୍ ତ। ତ ଇଟା ହଉଛେ ବାହାର୍। ଇଆଡ଼େ ବି ଟିକେ ପଲେଇ ଆଇଛୁଁ, ଇଟା ନଦୀକେ ଯିବାର୍ ଲାଗି ବାହାରକେ ପଲେଇ ଆଇଛୁଁ। ଆଉ ଏନ୍ତିକରି ଇଟା ଯାଉଛୁଁ। ଇଟା ଦେଖୁନ୍, ମେନ୍ ଗେଟ୍ ଇଟା। ଆଉ ଇଥିରେ ଭିଡ଼ ଯେତେଟେ ହେଇଛନ୍ ଯେ ଭିଡ଼ିଓ କାଣା କରବେ, ଭିଡ଼ିଓ କରବାର୍ ତ ପୁରା, କୌଶଲେଶ୍ୱର ମନ୍ଦିର୍ ଇଟା। ଏନ ବାବା କୌଶଲେଶ୍ୱର ରହେସନ୍। ଭିଡ଼ିଓ କରବାର୍ ପୁରା ବିଲକୁଲ୍ ବି ସମ୍ଭବ ନୁହେଁସି, ଏତେ ଭିଡ଼ ହେଇଛନ୍ ଯେ। ତ ଏ ମୁହେଁ ଗୁଟେ ଇଟା ଅଛନ୍ ଫେରୁ, ଇନ ପୂଜା ପାଉଛନ୍। ବରଗଛଟେ ଅଛେ ମୁହେଁ ମୁହେଁ, ଆଉ ବଢ଼ିଆ ମଣ୍ଡପଟେ ବସିଛେ। ଇଟା ବସିଛେ, ସବୁ ଜିନିଷ୍ ମାନେ ଆସିଛେ। ଆଉ ଆମେ ଇଟା ନଦୀକେ ଯାଉଛୁଁ, ଦେଖମା ଚଲ୍ ନଦୀ ଆଡ଼େ। ଆଉ ଇଟା ଦେଖୁନ୍, ଖଡ଼ିରେ ମୁଇଁ ଠିଆ ଉଠିଛେଁ, ଆଉ ନଦୀକେ ଟିକେ ମୁଇଁ ଭିଡ଼ିଓ କରିଛେଁ, ଟିକେ କରିଛେଁ। ଆଉ ଏଥର ଭିଡ଼ର ଲାଗି ବିଲକୁଲ୍ ବି ଭିଡ଼ିଓ କରି ନାଇଁ ହେବାର୍। ଆଗରୁ ଥରେ ଆମେ ଆସିଥିନୁ ପୁରା ଫ୍ରି ଟାଇମ୍ରେ, ସେଟା ଥିଲା ଶ୍ରାବଣ ମାସ୍ ବଏଲେ ସେ ଭିଡ଼ିଓ ଥିଲା, ମୁଇଁ ଏଥିରେ କିଛି ଏଡ଼୍ କରିଦେମୁ। ଆଉ ଏଟା ପୁରା ଗାଁ ମୁଡ଼ସାକେ ପଲେଇ ଆଇଛୁଁ। ଇଟା ପରି ହଉଛେ ରଜାର ଘର୍, ଯିଏ ଯେନ୍ ବନଉଥିଲା, ଯିଏ ହେଟା ଯେନ୍ ବନେଇଛେ, ଯେନ୍ ନାଇଁ କହେସନ୍ କେଁ, ଥୁକତିଲ୍ ଥୁକତିଲ୍ ଯେନ୍ ଆଏସି, ବୈଦ୍ୟନାଥକେ ଗୁଟେ ଆଏସି, ସିଧା ପଲେଇ ଆଇବା ଆମର୍ ପାପ କ୍ଷୟକେ। ଆଉ ଇଟା ହଉଛେ ପୁରା ମେନ୍ ଗେଟ୍ ସୋନପୁର। ଇଟା ଆଗରର୍ ଭିଡ଼ିଓ ଥିଲା। ସୋନପୁର ଆଉ ବଲାଙ୍ଗୀର ରାସ୍ତାରେ ଯିବ ବଏଲେ ଇଟା ଇଆଡ଼ୁ ଗଲେ ଲେଫ୍ଟ ସାଇଡ଼୍, ସିଆଡ଼ୁ ଗଲେ ରାଇଟ୍ ସାଇଡ଼୍ ହେବା। ଆଉ ଇଟା ମେନ୍ ଗେଟ୍, ଇ ବାଟୁ ଗଲେ ସିଧା ଯିମା, ସିଧା ସିଧା ଯିମା। ଇନୁ 5-6 କିଲୋମିଟର ପଡ଼ବା ବାଗିର୍ ଲାଗୁଛେ। ଆଉ ଇଟା ଆଗରର୍ ଭିଡ଼ିଓ ଥିଲା, ମୁଇଁ ଏଡ଼୍ କରିଛେଁ। ପହଞ୍ଚି ପଡ଼ଲା। ଦେଖୁନ୍, ସେ ଗାଁର୍ ଗଲି କନ୍ଦି ନାଇଁ କହ ତ ଯେନ୍ତା ହେଇଛେ ଯେ ପୁରା ଛୋଟ୍ ରାସ୍ତା ଏ। ତ ଇଟା ଆମେ ପହଞ୍ଚିତେଲ୍ ପହଞ୍ଚିତେଲ୍ ପଲେଇ ଯିମା ସେନ୍କେ। ଆଉ ପହଞ୍ଚି ପଡ଼ଲା। ଦେଖୁନ୍, ଫ୍ରି ଟାଇମ୍ର ଭିଡ଼ିଓ ଇଟା। ଇଟା ସେ ବରଗଛ୍, ବଢ଼ିଆ ମଣ୍ଡପଟେ ବି ଅଛେ। ଆଉ ଇଟା ହଉଛେ ମେନ୍ ଗେଟ୍। ଆଉ ଇ ବାଟୁ କରି ଯିମା। ଆଉ ଇଟା ହଉଛେ ସ୍ତମ୍ଭ, ସବୁ ମନ୍ଦିରରେ ତ ସ୍ତମ୍ଭ ଥିସି। ଚାରୁ ସାଇଡ଼୍ରେ ପାର୍ଶ୍ୱ ଦେବୀ ଦେବତା ମାନେ ସବୁ ଅଛନ୍। ଇଟା ଫ୍ରି ଟାଇମ୍ର ଭିଡ଼ିଓ ମୁଇଁ ଏଡ଼୍ କରିଦେଇଛେଁ। ଶ୍ରାବଣ ମାସେ ଆସିଥିନୁ। ଶ୍ରାବଣ ମାସେ ଯେନ୍ ଦିନ ଭିଡ଼୍ ହେବାର୍ ଥିସି ହେସି, ବାକି ଦିନ୍ମାନକୁ ନାଇଁ ହୁଏ କିନି। ତ ବୁଲି ବୁଲି ଇଟା ମୁଇଁ ଦେଖିଥିନି। ଇଟା ବାବା କୌଶଲେଶ୍ୱର, ଭିତରକେ ବି ଯାଇଥିନୁ। ଆଉ ଆଜିର ଦିନେ ହେନ୍ତା କରି ହେବା କାଁ? ବିଲକୁଲ୍ ବି ନାଇଁ ହୁଏ ଭିଡ଼ିଓ କରି। ଗାର୍ଡ଼ ଲାଗିଛନ୍, ମୋବାଇଲ୍ ବାହାର କଲା ବେଲେ ଠୁକବେ ତମକୁ। ବଏଲେ ଇଟା ଆଗର ଭିଡ଼ିଓ ଡେଟ୍ କରିଛେ। ଗୁଟେ ଜିନିଷ୍ ଦେଖାବ, ସେଥିରେ କିଛି ନାଇଁ ଦେଖଲେ ଭଲ୍ ନାଇଁ ଲାଗେ। ଯେ କୌଶଲେଶ୍ୱର ବାବା, ଆଉ ଇନୁ ପୂଜା ପାଉଛନ୍ କୌଶଲେଶ୍ୱର ବାବା। ଆଉ ଇଟା ଭିତରର ସିନ୍ ଏ। ତାପରେ ଇନ ଦୁର୍ଗା ମା ଗୁଟେ ବି ପୂଜା ପାଏସନ୍, ସାଇଡ଼୍ରେ ଅଛେ। ଆଉ ଇଟା ଦେଖୁନ୍, ନାଗ ନାଗୁଣୀ ଯେନ୍ ଗୁରେଇ ହେଇଛନ୍ ନାଇଁ କେଁ, ହେଟା ନାଗ ନାଗୁଣୀ। ବହୁତ୍ଟେ ଭାଙ୍ଗି ଭୁଙ୍ଗା ବି ଗଲାନ ମୂର୍ତ୍ତି ମାନେ। ଆଉ ଏନ୍ତା ହେଇଛେ, ଖାଲି ଗୁଟେ ଖାଲି ପ୍ଲାଷ୍ଟର ହେଇଛେ ନ, ଆଉ ବାକିଟା ଏନ୍ତା ହେଇଛେ, ଖଡ଼ିଆ ଖାପରା ବାଗିର୍ ହେଇକିରି ଅଛେ। ବଢ଼ିଆ କରି ମୂର୍ତ୍ତି ମାନେ ବନା ହେଇଥିଲା, ବାକି ଭାଙ୍ଗି ଭୁଙ୍ଗା ଯାଇଛେ। ଆଉ ନଦୀ ଇଟା ଦେଖୁନ୍, ପାଏନ୍ ପେକ୍ ଥିଲା। ଇଟା ହଉଛେ ବ୍ରିଜ୍, ଇଟା କଣ୍ଟାମାଲ୍ ଆଡ଼େ ଯିବା ସେ ବ୍ରିଜ୍। ଆଉ ନଦୀରେ ଇଟା ଶ୍ରାବଣ ମାସ୍ର ଭିଡ଼ିଓ ଥିଲା କିନି, ଆଗରଟା ଯେନ୍ କ୍ଲିପ୍ଟେ ଦେଇଛେଁ ମୁଇଁ। ବାକି ଇଥରଟା ତ ହେତେ ପାଏନ୍ ନାଇଁ ନ, ଆଉ ବିଲକୁଲ୍ ବି ନଦୀକେ ଉତରି ନାଇଁ ମୁଇଁ। ଭିଡ଼୍ର ଲାଗି ଟିକେ କେନ୍ ଆଡ଼େ ଖସରି ଗଲେ ପଡ଼ଲ, ହେଥିଲାଗି ମୁଇଁ ବିଲକୁଲ୍ ବି ଉତରି ନାଇଁ। ଉପରୁ ଥାଇକି ଟିକେ ଖାଲି ଭିଡ଼ିଓ କଲି। ଇ ଖଡ଼ିରେ ହିଁ ଅଛନ୍ ସବୁ। ନଦୀ ଖଡ଼ି ଖଡ଼ି ଯିବୁ, ଯେନ ରେ ବନ୍ଦ ହେବା, ସେନ ତୋର୍ ପାପ କ୍ଷୟ ହେବା ବୋଲିକି ଯେନ୍ କହିଥିଲେ ଭଗବାନ୍, ସେ ରାଜା ହେଟା ନଦୀ ଖଡ଼ି ଖଡ଼ି ଥୁକଥିଲା ହେଲା, ଯେନ ଥୁକଲେ ସେନ ମନ୍ଦିର୍ ଗୁଟେ ଗୁଟେ ବନେଇଥିଲା। ସେଟା ଗୁଟେ ହଉଛେ ବୈଦ୍ୟନାଥ ଗୁଟେ ହଉଛେ। ତାପରେ ଆମର୍ ପାପକ୍ଷୟ ବି ହଉଛେ, ଆର୍ ପାପକ୍ଷୟର ମୁଇଁ ଭିଡ଼ିଓ ଦେଇଥିନି, ଦେଖିବେ। ଏଟା ତେଲ୍ ନଦୀ ଏ, ଏଟା ବ୍ରିଜ୍। ତ ଇଟା ଥିଲା ଆଜିର ଆମର୍ ମକର ସଂକ୍ରାନ୍ତିର ଭିଡ଼ିଓ। ତାପରେ ଆମେ ପଲେଇ ଆସିଛୁଁ ଭୁଗ ଭୁଗା ଖାଇକିରି ବି। ଘରକେ ଆସୁନ୍ ଆସୁନ୍ 1-1:30 ହେଇଛେ। ତ ଆଜିର ଭିଡ଼ିଓ ଇଟା ନ ଥିଲା।